Hey all, welcome to my new vlog. ତ ଆଜି ଆସିଛୁଁ ଆମେ ପଲ୍ଲୀମାଲ ବାଲିଯାତ୍ରା ଦେଖି। ତ ଭିଡିଓରେ କଣ୍ଟିନ୍ୟୁ ରହ, ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ। ତ ଇନ ଆସିନୁ, ଏଟା ଗାଡ଼ି ରଖସନ୍ ଇ ଜାଗାନ, ତ ଏଟା ରଖି ନେଇଛନ୍, ତ ମୁଇଁ ଇନ ଅଟକିଛେଁ। ତ ଦେଖ, ଇନ କାର ଗାଡ଼ି କାଣା ହେଇଯାଇଥିଲା କି କାଁ ଯେ ବେଶୀ ଟିକେ ଟିକେ ଝଗଡ଼ା ଲାଗୁଥିଲେ ବୋଲେ। ତ ଇହାଦେ ଆମେ ଯିମୁ, ଆସିଲେନ। ତ ଏଟା ଆମେ ଯାଉଛେଁ। ବେଲେ ଭିଡିଓ ଲାଷ୍ଟ ଯାକ ଦେଖ, ମୁଇଁ ଏଥିରେ ଗୀତ ମ୍ୟୁଜିକ୍ ସବୁ ଅଫ୍ କରିଦେଇଛେଁ, କା'ଯେ କପିରାଇଟ୍ ଦେଇଦେସି। ତ ମୋର୍ ମ୍ୟୁଜିକ୍ ଦେମି ମୁଇଁ ବୋଲେ ତ। ତ ଗାଇସ୍, ଦୁଇ ଦିନିଆ ଜିନ୍ଦଗିରେ ଗୁଟେ ଦିନ ଏନ୍ଜୟ ବି କରବାର୍ କଥା। କେ ଜାନେ, ଆଏଜ୍ ଅଛୁଁ, କାଲ୍‌କେ ନି ମରିଯିମୁ, ଆଜି କାଲି କେଁ ଭରସା ବୋଲ ତ, ଟିକେ ଏନ୍ଜୟ ବି କରି ନେବାର୍ କଥା। ସେଥିର୍ଲାଗି ଆଜି ବି ମୁଇଁ ଆସିଛେଁ ଟିକେ ବୁଲି। ତ ଚଲ, ଇନ ମୁଇଁ ଦର୍ଶନ କରି ଯାଇଥିସି, ଆଉ ଇନ ପଲେଇ ଆସିଥିସି ନ ବୋଲେ ତ ଫେର୍ ପ୍ରସାଦ ଦେବାକେ ଡାକି ଦେଇସନ୍, ତ ଫେର୍ ଇନ ପ୍ରସାଦ ନେସି ଆର୍ ପଲେଇ ଆଏସି। ତ ସେମାନେ ନିଜର୍ ନ ଦୁରିଆରୁ ଦର୍ଶନ କରସନ୍, କା'ଯେ କି ମୋର୍ ଭିଡିଓ ବନେଇ ଦଉଥିସନ୍, ହେଥିର୍ଲାଗି। ତ ଗାଇସ୍, ଇନ ଫେର୍ ମୋର୍ ମା, ଭାଉଜ, ଦାଦା, ବାପା, ମୋର୍ ଭାଞ୍ଜି ସମସ୍ତେ ପୁରା ଆସିଥିସନ୍ ଦେଖି। ତ ଏନ ମୁଇଁ ଏମାନକେ ଭେଟ୍ସି ଆଉ ତ ଫେର୍ ଇନ ଏମାନଙ୍କର୍ ସାଙ୍ଗଟେ ଇନ ଦେଖା ହେଲେ, ତ ଇନ କଥା ହଉଥିଲେ। ଏନ୍ ତାପରେ ପଲେଇ ଆସ୍ନୁ ଇଆଡ଼େ ବୁଲି ଦେଖୁଥିନୁ। ତ ଫେର୍ ଇନ ଦେଖ, ଏମାନେ ନା ଟାଟୁ କାଟିଛନ୍, ପୁରା ମୋର୍ ତ ଜୀବନ ଉଡ଼ିଯିବା, କେନ୍ତା କାଟିଛନ୍। ତ ଏନ ଦେଖ, ଇନ ସେ ଗଛର୍ ଖୁଟି ଅଛି କେଁ ବୋଲେ, ବଟ୍ ନି ଫିର୍ ଏନ୍ତାଟା ଅଛି ଦେଖ। ତ ସେନ ବେଶୀ ନା ମା ଲକ୍ଷ୍ମୀ ମା ବସାସନ୍, ପୂଜା କରସନ୍। ଗଛଟା ଥିଲେ ମାନେ ତ ଇଆଡ଼େ ଫେର୍ ପଲେଇ ଆସ୍ନୁ ମୀନା ବଜାର, ଯେନ୍ଟା କି ଆକାଶ ଅଛି। ଆଜି ହେତେ ବି ଭିଡ଼ ନି ହେଇଥିର୍ ବଲ ତ, ମତେ ଏନ୍ତା ଲାଗୁଥିଲା। ଗଲା ବର୍ଷ ବହୁତ୍ ଟେ ଭିଡ଼ ହେଇଥିଲା, ଏଥର ଏତେ ବି ଭିଡ଼ ନି ହେବାର୍ ଏନ୍ତା ମତେ ଫିଲ୍ ଲାଗୁଛି। ଦେଖ, ଇଆଡ଼େ ଆକାଶ ତୁଲି ଅଛି, କେତେ ସୁନ୍ଦର ଦିଶୁଛେ ଲାଇଟ୍ ମାନଙ୍କର୍ ଲାଗି। ତ ମୁଇଁ ତ ଜୀବନେ ଡର ଲାଗ୍ସି ବଲ, ମୁଇଁ ତ ଆକାଶ ତୁଲି କେବେ ନି ବସେଁ ଗଲେ ବି। ଯେ ମାହାଲିଆ ବସାମେ ବୋଇଲେ ବି ନି ବସେ ତ ନି ବସେ। ଦେନ୍ ଇନକେ ପଲେଇ ଆସ୍ନୁ, ଏମାନେ ଦୋସା ଖାଇମୁ ବୋଇଲେ, ତ ଏମାନେ ସଭେ ଇନ ଦୋସା କା'ଯେ ୱେଟ୍ କରିଥିସି ନ ବସିସନ୍। ତ ଏମାନଙ୍କର୍ ଦୋସା ଫାଇନାଲି ଆସିଗଲା। ଆଉ ଦେଖ, ମୁଇଁ ଇନ କେନ୍ତା କରୁଛେଁ। ତ ମୁଇଁ ନି ଖାଏ, ମତେ ଭଲ୍ ନି ଲାଗେ, କିଛି ଖାଇବାକେ ଇଚ୍ଛା ହିଁ ନି ଲାଗୁଛି, ତ ନି ଖାଇ। ତ ଫେର୍ ଇନ ଏମାନେ କାଣା ଘିନ୍ମୁ ବୋଇଲେ, ଆଉ ଆସିଥିନୁ, ଫେର୍ ଇନ ଘିନ୍ନୁ ଇନ କାଣା। ତ ଅଧା ମୁଇଁ ଦେଖାସି, ଅଧା ଭିଡିଓ ବି କରି ନି ପାରେ। ତ ଯେନ୍ ଯେନ୍ଟା କରିଛେଁ ଦେଖଉଛେଁ। ତ ସବୁବେଲେ ଭିଡିଓ କରି ନି ହୁଏ ନା, ଲାଜ୍ ବି ଲାଗ୍ସି, ଲୋକମାନେ ଦେଖୁଥିସନ୍ ଯେ। ତ ଏଟା ଦେଖ, ମୋର୍ ମା କିଣିଛନ୍ ଯେ, ଏଟା ମତେ ଦେଖେଇ ଦଉଥିଲେ କାଣା କାଣା ମାନେ କିଣିଛନ୍ ଯେ। ଫେର୍ ଇଆଡ଼େ ପଲେଇ ଆସିନି ମୁଇଁ, ଅର୍କେଷ୍ଟ୍ରା ହଉଥିଲା। ଟିକେ ୱେଟ୍ କଲା ପରେ ଫେର୍ ଆସିଗଲେ କୁଣ୍ଡଲକେ ଛୁରା ଦା, ଯେନ୍ଟା କି ଆମର୍ ସିଙ୍ଗର୍ ଆସିଛନ୍ ପଶ୍ଚିମ ଓଡ଼ିଶାର। ତ ଇନ ମୁଇଁ କାଏଁ ନି ଶୁନାବା, ଯେହେତୁ ଇନ ନି କପିରାଇଟ୍ ଦେଇଦେବା ବୋଲେ ମୁଇଁ ତମକେ ମାନକେ ନି ଶୁନାବାର୍। ବାକି ନା ଲାଷ୍ଟ ଆଡ଼କେ ମୁଇଁ ଟିକେ ଶୁନେଇଦେମି। ତ ଇନ ଭଲ୍ ଗାଏସନ୍, ଭଲ୍ ଲାଗୁଥିଲା, ବେଶୀ ଭିଡ଼୍ ବି ହେଇଥିଲେ। ତ ଥଣ୍ଡା ବି ବେଶୀ ହଉଥିଲା ନା, ହେଥିର୍ଲାଗି ଆମେ ପଲେଇ ଆସ୍ଲୁ। ଟାଇମ୍ ବି ହେଇଯାଇଥିଲା ନା ବେଶୀ ବେଲ୍, 12-1 ହେଇଯାଇଥିଲା ନା, ହେଥିର୍ଲାଗି ଆମେ ଟିକେ ଯେ ଶୁନ୍ସି ମୁଇଁ ଭିଡ଼ିଓ କାଜେ ହିଁ ଏକା ଏତ୍କି ବେଲେ ରହିଯାଇଥିନି, ନାହେଲେ ନି ଏକା ଥିତି ବୋଲେ। ତ ଟିକେ ଏନ୍ତା ଶୁନ୍ସୁଁ ଆର୍ ପଲେଇ ଆସ୍ଲୁ। ତ ଚଲ, ଟିକେ ଏନ୍ତା ତମେ ମାନେ ବି ଶୁନିଦିଅ ଲାଷ୍ଟ ଆଡ଼କର୍ଟା କି ତାକର୍ ଗୀତ କେତେ ଭଲ୍ ଲାଗୁଥିଲା, ଏ ଟିକେ କମେଣ୍ଟରେ କହେବ କାହା କାହାକେ ଭଲ୍ ଲାଗ୍ସି ଯେ। ଆର୍ ବନେଇ।